ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ ଚାଲ ଫିର୍ ଆଜିର ଭିଡିଓ ଷ୍ଟାର୍ଟ କର୍ମା। ଆଉ ଆଜି ପୁରା ବାଦଲ କରିଛେ, ଖରା ଟିକେ ଟିକେ ମାତ୍ର ଦଉଛେ ବେଲେ ଏନ୍ତା ବାଦଲ ଥି କେନ୍ତା ଗରମ ଲାଗୁଥିବା ଆପଣମାନେ ଭାବୁଥିବେ, ପୁରା ଗୁଲଗୁଲି ଟାଇପ୍‌ର। ତ ଇଆଡ଼େ ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ, ଗାଧି ପୁଡ଼ିକିରି ଆମର ସବୁ ସରିଗଲାନ। ଇଆଡ଼େ ଦେଖ, ଇଆଡ଼େ ମୁଇଁ ପୁଟଲ ଭଜା ବସେଇଛେଁ। ପୁଟଲ ଭଜା ହେଇସାରିଲେ ପଖାଳ ଭାତ ଉତରେଇ ଦେଇଛେଁ। ଆଉ ଏଇଟା ଆମ୍ ଖଟା କର୍ମି, ସେଥିର୍ଲାଗି ମୁଇଁ କାଟି କୁଟା କରି ଏଇଟା ମଡ଼େଇଛେଁ ଦେଖୁନ୍। ତ ଆଜି ଆମ୍ ଖଟା କେନ୍ତା ମୁଇଁ ରାନ୍ଧସି ମୋର୍ ଷ୍ଟାଇଲ୍‌ରେ, ମୁଇଁ ଆପଣମାନକେ ସେୟାର କର୍ମି। ତ ଆପଣମାନେ କଣ୍ଟିନ୍ୟୁ ରହେବେ ତ ଜାନିପାରବେ କି କେନ୍ତା ରାନ୍ଧସି କହିକିନା। ଆଉ ମୁଇଁ ରାନ୍ଧୁଛେ ଯେନ୍ତା ମତେ ଭଲ୍ ଲାଗ୍ସି, ଆପଣମାନେ ବି ଘରେ ଟିକେ ରାନ୍ଧିକିରି ଟ୍ରାଏ କରବେ, କେନ୍ତା ଲାଗ୍ବା ଯେ କହେବେ। ଆଉ ଚାଲ ଫିର୍ ମୁଇଁ ବେଶୀ ଲେଟ୍ ନାଇଁ କରେ। ଆଉ ଭିଡିଓ ଏକେ ମୁଇଁ ସବୁ ଛୋଟ୍, ମାନେ ସର୍ଟ ସର୍ଟ କରିକି ଛାଡୁଛେଁ, ବେଶୀ ଲଙ୍ଗ୍ ନାଇଁ କରବାର୍। ବେଶୀ ଲଙ୍ଗ୍ କରଲେ ଫିର୍ ବୋରିଂ ବି ହେଇଯିବା ଆପଣମାନେ, ଯେହେତୁ ମୁଇଁ ବେଶୀ ସେଲିବ୍ରିଟି ବି ନୁହେଁ କି ମାନେ ଯେତେ ଜାଣା ଦେଖାଲେ ବି ଆପଣମାନକେ ବୋରିଂ ନାଇଁ ଲାଗେ। ତ ମୁଇଁ ଯେହେତୁ ଛୋଟ୍ କ୍ରିଏଟର୍, ସେଥିର୍ଲାଗି ମତେ ଟିକେ ଛୋଟ୍, ମାନେ ସର୍ଟ ସର୍ଟ କରିକି ମୁଇଁ ଛାଡୁଛେଁ। ତ ଚାଲ ଫିର୍ ପୁଟଲ୍‌କେ ମୁଇଁ ଭାଜି ଅଲରେଡ଼ି ଟିକେ ଟିକେ ହେଇଗଲାନ। ତାରପରେ ଏବେ ଆମ୍ ଖଟା କରମି, ତ ଆପଣମାନକେ ଦେଖାମି। ଚାଲ ଫିର୍ କଣ୍ଟିନ୍ୟୁ ରହୁ। ଆମର ରୋହି ଆଦେ ହାଇ ଗାଇସ୍ କହିଦେ ଟିକେ, କହିଦେ ହାଇ ଗାଇସ୍। आप सबको मेरी चैनल पर स्वागत है। Welcome to my channel. High fry ଦେମି? ତ ଚାଲ ଫିର୍ ଆପଣକେ ସେୟାର କରମି ଆମ୍ ଖଟା କେନ୍ତା ରାନ୍ଧସି ମୁଇଁ। ଚାଲ। ମୁଇଁ ହେଇ କଡ଼େଇରେ ମୁଇଁ ନେଇଯାଇଛେଁ, ମାନେ ପୁଟଲ୍ ଭାଜି ସାରିଲା ଲଗେଇଦେଲି। ତାପରେ ତେଲ୍ ଟିକେ ଦେବେ, ଯେତ୍କି ଦରକାର ତେଲ୍ ଟିକେ ଦେଇଦେମି। ଆଉ ମୁଇଁ ସୋରଷୋ ତେଲ୍ ନେଇଛେଁ, ଆପଣମାନେ ଯେନ୍ ତେଲ୍ ବି ନେଇପାରବେ, ଯେନ୍ଟା ଖାଇସନ୍ ଆପଣମାନେ। ତ ତେଲ୍‌କେ ଟିକେ ଗରମ୍ ହେଇକେ ଦେମା, ଗରମ୍ ହେଲେ ଯାଇକିରି ସେଟା ଷ୍ଟାର୍ଟିଂ କର୍ମା ଆଉ। ତ ଟିକେ ଗରମ୍ ହେଇଯାଉ। ତ ଗରମ୍ ହେଇଗଲାନ, ତାପରେ ମୁଇଁ ଏଇଟା ପଞ୍ଚ ଫୁଟନ୍ ପକେଇଦେମି, ପଞ୍ଚ ଫୁଟନ୍। ଆଉ ତାପରେ ଏଇଟା ମିର୍ଶୁଙ୍ଗା ପତର୍, ଆଉ ତାପରେ ଅଦା ପେଷ୍ଟ ଟିକେ। ତାପରେ ଯେନ୍ ଆମ୍ କାଟିକିନା ରଖିଛେଁ, ସେଟାକେ ମୁଇଁ ଏଥି ତାପରେ ଟିକେ ନମକ୍ ଦେଇଦେବେ, ତାରପରେ ହଲ୍ଦି ଟିକେ, ତାପରେ କାଶ୍ମୀରୀ ଚିଲି ପାଉଡର ଟିକେ ଦେଇଦେବେ। ମୁଇଁ ଯେହେତୁ ହାତେ କରିଛେଁ ନା, ତ ସେଥିର୍ଲାଗି ଟିକେ ହଲି ଯାଉଛେ, କାହିଁକି ଇଆଡ଼େ ମୁଇଁ ରାନ୍ଧୁଛେଁ, ମାନେ କରୁଛେଁ ଇଆଡ଼େ, ତାପରେ ମୋବାଇଲ୍ ବି ଧରିଛେଁ। ତ ତାକେ ଟିକେ ଭାଜି ଦେମା, ଟିକେ ସିଝି ଆସ୍ବା ହେଲେ ତାର୍ନୁ ଗୁଡ଼୍ ପକାମା। ମାନେ ଦେଖୁନ୍, ସିଝି ଆସିଗଲାନ କଷାଟି, ତ ଆମେ ଗୁଡ଼୍ ପକେଇଦେମା। ପାନି ଟିକେ ବି ଦେଇଦେଲି ଏଇଟା। ଖାପି ଦେମା, ପୁରା ଟିକେ ଖାପି ଦେମା, ତାକେ ଟିକେ ସିଝବାର୍‌କେ ଦେମା। ଟିକେ ସିଝୁଥାଉ, ଆପଣମାନଙ୍କର ସାଙ୍ଗେ କଥା ହେଇ ପାରସି। ଆଉ ଟିକେ ଫ୍ୟାନ୍‌ର ଆବାଜ ଆସୁଥିବା, ସେଥିର୍ଲାଗି ଇଗ୍ନୋର କରବ। ଆଉ ପିଆଜ ଦେଇକିରି ବି ରନ୍ଧା ହେସି, ବେସାର ଦେଇକିନା ବି ରନ୍ଧା ହେସି, ସେଟା ବି ଆପଣମାନକେ। ଏଖାନ୍ ତ ଆମ୍ ସିଜନ୍ ହେ, ତ ଏଇଟା ମୁଇଁ ସାଦା ସୁଦି ବାଲା ଯେନ୍ତା ରାନ୍ଧିଛେଁ, ହେନ୍ତା ମୁଇଁ ଦେଖାଲି, ଆପଣମାନକେ ସେୟାର କରଲି ଗ। ଆଉ ଯେନ୍ ବେସାରରେ ରନ୍ଧା ହେସି, ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ତାରପରେ ପିଆଜ ଦେଇକି ଯେ ରନ୍ଧା ହେସି, ସେଟା ବି ସେୟାର କରମି ଆପଣମାନକେ। ତ ତ ଏଖେନ୍ ତ ଆମ୍ ସିଜନ୍ ଏ, କେବେ ନା କେବେ ଗୁଟେ ସେୟାର କରିଦେମି। ତ ଆଜି ପୁରା ବାଦଲ କରୁଛେ ଆଉ ଏନ୍ତା ଗରମ ଲାଗୁଛେ ବିଲକୁଲ ପୁରା, ମାନେ ଘରେ ତ ବିଲକୁଲ ରହି ନାଇଁ ହେବାର୍ କି ବାହାରେ ବି ବିଲକୁଲ ରହି ନାଇଁ ହେବାର୍, ମାନେ ଏନ୍ତା ଗରମ ଲାଗୁଛେ। ତାପରେ ଆମର୍ ଇ ପାଖେ ପ୍ଲାଣ୍ଟ ଅଛେ, ସେଥିର୍ଲାଗି ବେଶୀ ଗରମ ଲାଗୁଛେ ହେଲା। ଗାଁ ମାନକେ ତ ଟିକେ ରହୁଛେ, ଗାଁ ମାନକେ ବି ଲାଗୁଛେ ଏନ୍ତା ଯେ ମାନେ ଗଛ୍ ପତର୍ ଥିସି ଟିକେ, ମାନେ ଟିକେ ତ୍ରାହି ପାଇଯିବ। ଆଉ ଇନେ କାଣା ହେସି, ଇନେ ବି ଗଛ୍ ପତର୍ ଅଛେ, କିନ୍ତୁ କେନ୍କେ ବାହାରବ, ଛୁଆ ପିଲା ଧରିକି ତ ବାହାରକେ ବାହାରି ନାଇଁ ହୁଏ। ତାପରେ ଗରମ ଯେନ୍ ବତରେ ଲାଗୁଛେ, ମାନେ ଘରୁ ବି ନାଇଁ ବାହାରତି ହବ କି ଘରେ ବି ନାଇଁ ରହେତି ଲେଖେ ଲାଗୁଛେ। ତ ହେନ୍ତା କଥା ଏ, ଗରମ ମାସେ ବି ଗରମ। ଆଉ ଇଟା ଉଲ୍ଟାଟା ଏନ୍ତା ଯେ କି ଥଣ୍ଡା ମାସେ ଯେନ୍ତା ଥଣ୍ଡା ଲାଗ୍ବା, ଗରମ ମାସେ ହେନ୍ତା ଗରମ ଲାଗ୍ବା। ଆଉ ବର୍ଷା ମାସେ ତ ବର୍ଷା ବି ଜାନି ନାଇଁ ପାର କି ଇନେ ବର୍ଷୁଥିବା, ସେନେ ନାଇଁ ବର୍ଷୁଥାଏ। ମାନେ 2-4 ମିଟର ମାନେ ଦୂରେ ବି ହେନ୍ତା ନାଇଁ ବର୍ଷୁଥାଏ, ହେନ୍ତା ପ୍ରକାର ବର୍ଷେସି ଇନେ ରାଉରକେଲାନେ। ଆଉ ଗରମ ତ ବହୁତ ଗରମ। ଆର ବର୍ଷେ ଏନ୍ତା ଗରମ ହେଲା ଯେ ମାନେ ଗୁଟେ ଦିନରେ ଗୁଟେ ମାନେ ଦୁକାନ AC ଖାଲି 60ଟା, 50ଟା ହେନ୍ତା ବିକୁଥିଲା, ମାନେ ଗୁଟେ ଦିନରେ ହେନ୍ତା ସେଲ୍ ହଉଥିଲା। ତ ଏଥର କହି ନାଇଁ ପାରେ, ଏଖନୁ ତ ଏନ୍ତା ଗୁଲଗୁଲାଲାନ, ଆଗକେ ବି ଆହୁରି ଦିନ ଅଛେ, ତ କେନ୍ତା ଲାଗ୍ବା ଯେ କିଏ ଜାନିଛେ। ଆଉ ଆମରଟା ଟିକେ ତଲ୍ ମାନେ କ୍ୱାର୍ଟର ବୋଲି ଟିକେ ମାନେ ତ୍ରାହି ପାଇ ଯାଉଛୁ। ମୁତୁ କରବ? ହଁ? ହଁ? ତ ଆମର୍ ନନୀ ଦେଖ, ଏନେ ଆସିକିରି ବସ। ଆଉ ଗୋଟେ, ତାପରେ ଏଇଟା ଦେଖ, ଏଇଟା ମୁଇଁ ସେର୍ସୋ ଆଉ ଜିରା, ପାନମୋହରି, ତାପରେ ଜୁଆନି ଟିକେ ଆଉ ଟିକେ ଶୁଖା ଲଙ୍କା କହ, ଏଇଟା ମାନେ ଟିକେ ରୋଷ୍ଟ କରିକିନା ଏଇଟାକେ ମୁଇଁ ଭାଜି କରି କହ, ଭାଜି କରି ଏଇଟା ମୁଇଁ ଗ୍ରାଇଣ୍ଡ କରିଦେଇଛେଁ। ତାପରେ ଏଇଟା ଲାଷ୍ଟରେ ପକାଯିବା। ତ ଚାଲ, ଆମର୍ ଦେଖମା ଟିକେ ହେଲାନ କାଏଁ ଯେ। ହଁ ବେଟା, ଟିକେ ରହ। ତ ଦେଖ, ଭେଦି ଆସିଲାନ। ହଁ ଗୋ ସୁନା, ହେନ୍ତା ହେଲେ ହେବା କେଁ? ତ ଦେଖ, ମସ୍ତ ହେଇଛେ। ଆଉ ଟିକେ ହେଇକି ଦେବା, ଆଉ ଟିକେ କହ, କାଏଁଯେ କି ମୁଇଁ ମାନେ ଟିକେ କମ୍ ଲୋରେ ଟିକେ ବସେଇଛେଁ ତ, ସେଥିର୍ଲାଗି ଟିକେ ଆଉ। ଓ ବେଟା, ଦେଖ, ତ ହେଇଯାଇଥିବା ନା ଆପଣମାନକେ। ଦେଖ, ପୁରା ମସ୍ତ କଲର୍ ଆସିଛେ, ଦେଖ। ତ ଏବେ ଯେନ୍ ରଖିଥିଲା, ଏଇ ଯେନ୍ ରୋଷ୍ଟ କରା ହେଇକି ରଖା ହେଇଛେ, ଏଇଟାକେ ଆମେ ହେଥି ପକାମା। ତ ଏବେ ପୁରା କମ୍ପ୍ଲିଟ୍ ହେଇଗଲା ଆମର୍ ଆମ୍ ଖଟା। ପୁରା କମ୍ପ୍ଲିଟ୍। ଆପଣମାନେ ଦେଖିପାରୁଥିବେ କେତେ ମସ୍ତ ହେଇଛେ। ତ ଆପଣମାନେ ଘରେ ବନେଇକରି ଖାଇ ଦେଖୁନ୍ କେନ୍ତା ଲାଗୁଛେ। ଆଉ ଆପଣମାନଙ୍କ ଷ୍ଟାଇଲ୍ରେ ବି ଆପଣମାନେ ରାନ୍ଧୁଥିବେ, କିନ୍ତୁ ଇ ଷ୍ଟାଇଲ୍ ଗୋଟେ ରାନ୍ଧି ଦେଖୁନ୍, ଖାଇ ଦେଖୁନ୍। ସବୁଠି ଟିକେ ଟ୍ରାଏ କରବା କଥା। ମୁଇଁ ତ ଟ୍ରାଏ କରସି, ଯେନ୍ସି ବ୍ଲଗିଂ ଦେସି ଦେଖ୍ସି, ସେମାନଙ୍କର ଟ୍ରାଏ କରିକି ଖାଇସି, ଭଲ୍ ବି ଲାଗ୍ସି କହ। ଆଉ ସବକେ ତ ସବୁଟା ସମସ୍ତଙ୍କରଟା ଭଲ୍ ନାଇଁ ଲାଗେ, କିନ୍ତୁ ଫିର୍ ବି ଟ୍ରାଏ କରବା କଥା। ଟ୍ରାଏ କରବାଥି କାଣା ଅଛି, ନାଇଁ କି ନାଇଁ? ଟ୍ରାଏ କରବାଟା ହିଁ ସବୁନୁ ବେଷ୍ଟ ଆଉ। ବ୍ଲଗ୍ଟା ଏଇନେ ରଖୁଛୁ। ଆପଣମାନଙ୍କୁ ଯଦି ଭଲ୍ ଲାଗଲା ତ ପ୍ଲିଜ୍ କମେଣ୍ଟ ସେକ୍ସନରେ ବତାବେ। ଆଉ ଘାଏ ଘାଏ ମାନେ ଟ୍ରାଏ କରୁନ୍, ଟ୍ରାଏ କରବାର କିଛି କଥା ନିନ, ମାନେ ଟ୍ରାଏ କରିକିରି ଖାଇ ଦେଖୁନ୍। ଯଦି ଭଲ୍ ଲାଗଲା ତ ଭଲ୍ ଲାଗଲା, ଭଲ୍ ନାଇଁ ଲାଗଲେ ବି ଆପଣମାନେ କହେବେ। ତ ସମସ୍ତଙ୍କୁ ସବୁ ଜିନିଷଟା ଭଲ୍ ନାଇଁ ଲାଗେ, କେନ୍ସି ଜିନିଷଟା ମାନେ ହାତଟା ବି ଭଲ୍ ନାଇଁ ଲାଗେ। ତ ଫିର୍ ବି ଟ୍ରାଏ କରବାର ଥି କାଣା ଅଛି କହ, କରିକି ଆପଣମାନେ ଖାଉନ୍। ତ ଚାଲନ୍ତୁ, ଆଜିର ବ୍ଲଗ୍ଟା ଏଇନେ ରଖୁଛେ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ। ଆଉ ଯେମାନେ ନୂଆ ଅଛ, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କର, ସପୋର୍ଟ କର। ଆପଣଙ୍କର ସପୋର୍ଟ ମୋର୍ ଲାଗି ବହୁତ ହି ଅହମିୟତ ହେ। ତ ପ୍ଲିଜ୍ ସପୋର୍ଟ। ତ ରଖୁଛୁ, ବାଏ ବାଏ, ଜୟ ଜଗନ୍ନାଥ, ଜୟ ମା ଶାରଳା।